Welcome to my new vlog. ଆଜି ଆମର୍ ଗାଁ ଥି ଦୁର୍ଗା ଭବନ ହଉଛେ, ତ ଯୋଉ ଲେତି କେନ୍ ବତରେ ହଉଛନ୍ ଦେଖମା, ଭିଡିଓ ସ୍କିପ୍ କରି ଆଗକେ ଦେଖ, ଚାଲ ଯିମା। ମାନେ ଦେଖିବ ତ ଆମର୍ ଆଡ଼େ କେତେଟା ଦୁକା ଦଉଛେ, ତ ଲେତି କେନ୍ତା ଖୁଲଉଛନ୍ ନା ଦେଖଉଛେ, ଚଲ ବେସମା କରି। ଦେଖୁଛ କେତେ ଲେଟି ଉଣଉଛନ୍ କୁଟି କୁଟି। ଦେଖୁପାରୁଥ ମୋର୍ ପୁତୁରାକେ ନା ବୋ। ତ ଭାଇମାନେ, ଦେଖିପାରୁଥିବ କେତେ ଲେତି ଉଣୁଛନ୍, ଦୁକା ଦେଲା। ଆଉ ଛୁଆମାନେ ଦେଖୁଛ, ଆମର୍ ନନୀଗରା କେନ୍ତା ଉଣୁଛନ୍ କୁଦି କୁଦି। ତ ମୁଇଁ ବଇଛେଁ, ଖାଉଛେଁ। ଆଉ ଆମର ପ୍ରମୋଦ ଆଜ୍ଞା ଦେଖ। ଦେଖ, ଇ ଗଛଟା ଏଟା, ଇ ଗଛଟା ପଡୁଛେ ଲେତି। ଦେଖ, ରଜତ ବି ଉଡ଼ଉଛନ୍ କୁଦି କୁଦି। ଭାଇମାନେ ଦେଖୁଥ, ପାଏନ୍ ବରସିଗଲା ବି, ଧୁକା ବି ଦେଲା। ତ ଭିଡିଓଟା ଥିଲା ଏତ୍କି। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବ।